It's Bargadiya style. ନାହିଁ ଭାଗଲେ, ତାକର୍ ମନେ କଲେ ତ ବନେନ। ରାତି ଆଏଲେ ଆଉ ଚରକୋ ଚରକୋ ଚାଟଲେ, ଆଉ ଗନ୍ଧୁଛେ ବଏଲେ, ଆଉ କେନ୍ ଆଡ଼କେ ଭାଗଲେ? ଆମର୍ ଜିନିଷ୍ ଆମକୁ ଭଲ୍ ଏ, ଟୁକେଲ୍ ମନକର୍ଟା, ତାକର୍ ମନକର୍ଟା ତାକର୍ ଭଲ୍ ଏ। ଯେ ଗନ୍ଧୁଛେ ବଏଲେ, ମୁଇଁ ଯେ ଦିନ ଦାହାଡ଼ା ଚଟାମି ବଏନି ଯେ ହେ କଥାକେ ରିସ୍ମି, ହେଲେ କେନ୍ ଆଡ଼କେ ଭାଗିଛନ୍। ଭେଟି ତ ପକାସି। ଚଟେଇ ଦେମି କହେନି ଯେ ଡର୍ହେ ଭାଗିଛନ୍। ଯେନ ଥିଲେ ଖୁଜି ଖୁଜି କରି ବାହାର କରମି, ଆଉ ଚଟେଇ କରି ଅଛେ ଚଟାମି। କେତେ ହକରିଆ ପ୍ରକୃତିର ଲୋକ୍ କେନ୍ତା ଦୁନିଆ ଥି ଥିସନ୍ ବୋଲଛେଁ। ଆଜିର୍ ଜୀବନ କାଏଲ୍କେ ନିନ, ଲୋକ୍ କେ କେତେ ହକାର ହେଇ ମରୁଥିସନ୍ ରେ ବୁଆ। ଇ ଜୀବନ ତ ମରିଗଲା, ସରିଗଲା। ଛି ଛି ରେ, ଯେନ୍ ମାନେ ଅବୁଝା ଲୋକ୍ ମାନେ ଆର୍ ଲୋକ୍ କେ ଖରାପ ଭାବୁଥିସ। ଇହାଦେ କାହିଁ ଲୁକି ଆଇଛ ଗା? ଚଟେଇ ଦେମି ବଏଲି ଯେ, ତମେ ଇଟା ଡର୍ହେ ପଲେଇ ଆଇଛ ଲୁକି। ହଁ, ତୁଇ ମେହେଜି ଗୁଟେ ହେଇକରି ଚଟେଇ ଦେମି ବଲବୁ ଯେ ନି, ତୁଇ ଚଟାବୁ ଯେ ଆମେ ଚାଟମୁ, ଯେ ନି ପଲାମୁ, ତୋର୍ ଠାନେ ଥିମୁ ତେ। ରାତି ସେ କେନ୍ତା ଗଲ ଆଉ ଆମର୍ ଜିନିଷ୍ ପତର୍ କେ ଚୋରକୋ ଚୋରକୋ ଚାଟି ଦେଲ, ଆଉ ଇହାଦେ ଦିନ ଦାହାଡ଼ା ଚଟାମି ବଏଲେ ତମେ ଲୁକି ଆଇଛ, ତୁମର୍ ସାର୍ଟ କେ କାହିଁ କଲ? ଗହଦି ଯାଉଛେ, ପୁରା ଗନ୍ଧି ଯାଉଛେ ଯେ ସାର୍ଟ ଲଗେଇ ହେବା ଏତ୍କି ଗରମ ଥି। ଇନ ବସ୍ ତ ବସ୍, କାଣା କହୁଛୁ ଯେ ବସ୍। ଦିନ ଦାହାଡ଼ା ଇହାଦେ କାହିଁ ଯିବ, ଦିନ ଦାହାଡ଼ା ମୁଇଁ ଚଟେଇ କରି ଅଛେଁ ତମକୁ। ଚଟାବୁ? ହଁ। ହେଁ? ରାତି ଚାଟଲ ଯେ କେନ୍ତା ଲାଗଲା ତମକୁ? ପୁରା ଏନ୍ତା ଗନ୍ଧସି ଯେ ମୁଇଁ ର ତ ଚାଟି ଦେଖ୍ସି ବଏଲି ମୁଇଁ। ମୋର୍ କେଭେ ମୋର୍ ଜୀବନ ଥି ନି ଚାଟିଥି। ଚାଟି ଦେଖ୍ସି ବଏଲି ଯେ ଏତେ ରିସେ ଗନ୍ଧଲା ଯେ ସେଟାକେ ଫେର୍ ମୁଇଁ ଶୁଇଥିଲି ଯେ ଚୋରକୋ ଚୋରକୋ ଚାଟି ଦେଇଛ ବୋଲିକରି କହେଲୁ, ଆରୁ ମୁଇଁ ଦିନ ଦାହାଡ଼େ ଚଟାମି ବଏଲୁ ଯେ ହେଥିର୍ଲାଗି ମୁଇଁ ଡର୍ହେ ପଲେଇ ଆଇଛେଁ। ଆମର୍ ଜିନିଷ୍ ପତର୍ ଆମକୁ ଭଲ୍ ଏ, ତୁମର୍ ଜିନିଷ୍ ପତର୍ ତମକୁ ଭଲ୍ ଏ। ଛି ରେ, ତମକୁ ମାନକୁ କେନ୍ତା ସୁହେଇଛେ ଯେ, ମତେ ତ ପୁରା ଗନ୍ଧି ଗଲା। ଆଉ ମୋର୍ ମୁହଁ ଲାଲ୍ ଜର୍ ଜର୍ ଦିସି, ଲାଲ୍ ଦିସ୍ଲା। ଫେର୍ ଦର୍ପଣ ଥି ଦେଖଲି ଯେ ଲାଲ୍ ଟହ ଟହ ଦିସ୍ଲା ଆର୍ ଗନ୍ଧି ଗଲା ବୁଆ, ଛି। ଏଜ୍ କେନ୍ତା କରବ? ଲୁକି ଆଇଥିଲ ଯେ ଧରା ତ ପଡ଼ଲ, ଇହାଦେ ଚଟେଇ କରି ଅଛେଁ, ନି ଚଟେଇ ବିନା ମୁଇଁ ଛାଡ଼େ ନି ତମକୁ। ଚଟାବୁ ମତେ ଜବରଦସ୍ତି? ହଁ। ତ ଦର୍ଶକ ଆଜ୍ଞା ମାନେ, ଆପଣ ମାନକେ ଗୁଟେ କଥା ମୁଇଁ କହୁଛେଁ, ଇ କାଣାକେ ଚଟାବା ଯେ, ଯଦି ମୋର୍ ଇଜ୍ଜତ ବଞ୍ଚିବା ତ ବଞ୍ଚିଯିବା, ଇଜ୍ଜତ ପଲାଲେ ବି ଆପଣ ମାନେ ଦେଖୁଥାଉନ୍, ଭିଡିଓରେ ମଜବୁତ ରହୁନ୍। କାଣାକେ ଇ ଚଟାବା ଯେ ମତେ ଚଟାବା, କେନ୍ତା ଚଟାସି ଯେ ଚଟାବା। ମୁଇଁ ଆପଣ ମାନକେ ଗୁଟେ କଥା କହୁଛେଁ ଦର୍ଶକ ବନ୍ଧୁ, କିଛି ସମୟ ଅପେକ୍ଷା କରୁନ୍, ମୁଇଁ କାଣା କହୁଛେଁ ଶୁଣୁନ୍। ଆମେ ଆମର୍ ପେଟର୍ ଲାଗି କି ଆମର୍ ସଉକ ଲାଗି ଭିଡିଓ ବନଉଛୁଁ। ଆମେ କାହାର ଘରକେ ଜବରଦସ୍ତି ଚୁରେଇ ନି ଯିବାର୍, କି କାହାର ଅନ୍ୟାୟ ତ ଆମେ ନି କରି ଯିବାର୍, କି କାହାର ମା ଝି ଉପରେ ତ ଆମେ ଅନ୍ୟାୟ ନି କରବାର୍। ଆମର୍ ଇଚ୍ଛାରେ ଆମେ ଭିଡିଓ ବନଉଛୁଁ। ହେଁ? ଯେନ୍ ମାନେ ହକରିଆ ମାନେ, ସମସ୍ତଙ୍କୁ ନି କହବାର୍ ଆଜ୍ଞା, ଯେନ୍ ହକରିଆ ମାନେ, ଅହଙ୍କାରୀ ମାନେ ଆମକେ ଖରାପ କମେଣ୍ଟ ଯେନ୍ ମାନେ କରୁଛ ଯେ ବିନା ସୁଝି ବୁଝି କରି ଭିଡିଓକେ ପୁରା ପହଲାନୁ ଶେଷ ଯାକ ଦେଖ ତ ଆର୍ କହେ ତ। ମୁଇଁ କହୁଛେଁ, ଆମେ ପଇସା ବାଲା ଲୋକ୍ ହେଇଥିଲେ ଭିଡିଓ ବି ନି ବନାତୁ। ହେଁ? ଆମର୍ ପେଟ୍ ପୁଷବାର୍ ଲାଗି ଆମେ କରି ଦେଖୁଛୁଁ, ଯଦି ହେବା ବେଲେ ହେଇଯିବା। ତ ଆମକେ ତ ଯେନ୍ ଆଜ୍ଞା ମାନେ ଆମକୁ ଭଲ୍ ପାଉଛନ୍, ଭଲ୍ ପାଇବାରଟା ଦଉଛନ୍, ଯେନ୍ ଆଜ୍ଞା ମାନେ ଆମକୁ ସବସ୍କ୍ରାଇବ୍ କରିକି ରଖୁଛନ୍, ହେଁ? ଏଥି ଲାଇକ୍ ଟେ ମାରିଦେଲେ ପଇସା ନି ମିଲେ କି ସବସ୍କ୍ରାଇବ୍ କଲେ ପଇସା ନି ମିଲେ। ସବସ୍କ୍ରାଇବ୍ କରିଥିବେ ବେଲେ ଆପଣ ମାନେ ଆମର୍ ଭିଡିଓକେ ଛାଡ଼ତେ ସେଲ୍ ଦେଖି ପାରବେ, ଆର୍ ଲାଇକ୍ ଟେ କରବେ ବେଲେ ଆମକୁ ଟିକେ ଖୁସି ଲାଗ୍ବା। ସେଟା ମୁଇଁ ଆଗନୁ କହୁଛେଁ। ଆର୍ ମୁଇଁ ତ ଆଗ ଲେବର କାମ କରି କରି ଆମେ ଚଲୁଥିଲୁ। ଇ ମୋର୍ ଗୋଡ଼ ଗୁଟେ ଭଲ୍ ନିନ ବୋଲିକରି ସରି ଆର୍ ଭିଡିଓ ନି ବନାନ ବୋଲିକରି ହେ ଭିଡିଓରେ ମୁଇଁ ମୋର୍ ଜୀବନର କଥା କହିଦେଇଛେଁ ଆଜ୍ଞା। ଆର୍ ଯେନ୍ ମାନେ ଗୁଟେ ଆମର୍ ନିରୀହ ଲୋକମାନଙ୍କର ଉପରେ ଆପଣ ମାନେ ଖରାପ କମେଣ୍ଟ କରିକରି ଆମକେ କରୁଛନ୍ ଯେ, ଆପଣ ତ ଯେନ୍ ମାନେ କରି ନି ପାରନ୍, କିଛି କାମ ଗୁଟେ କରି ନି ପାରନ୍। ହେଁ? ଆର୍ ଲୋକେ ଯେନ୍ ମାନେ କରବା ତାହାକେ ହଙ୍କାର ହଉଛନ୍। ଆମେ କାଣାଟା ହେନ୍ତା ହିଁ ଖରାପ କରି ଦଉଛୁଁ ଯେ? ଆପଣ ବିଦେଶ ଫିଲ୍ମ ମାନେ ଦେଖୁନ୍ ଆଜ୍ଞା, ଆପଣ ଆମର୍ ଇଣ୍ଡିଆର କଥା ମାନେ ଦେଖୁନ୍। ହେଁ? ଆମେ କଳାକାର ମାନକେ ସମ୍ମାନ ଦଉଛୁଁ, ତମେ ଅସମ୍ମାନ କରୁଛ। ଲୋକ୍ ଚಡ್ଡି ପିନ୍ଧିକରି ନାଚୁଛନ୍ ଆର୍ କାଣା କରିକରି କରି ଦଉଛନ୍। ହଁ। ସେମାନଙ୍କର ଇଜ୍ଜତ ନାଇଁ ଯିବା। ଆର୍ ଆମେ କାଣାଟା କରି ପକଉଛୁଁ ଯେ ଆମର୍ ଇଜ୍ଜତ ପଲେଇ ଯାଉଛି। ଆମେ କେନ ରଣ୍ଡିବାଜି କରି ଯାଉଛୁଁ ବାଗି ଲାଗୁଛେ ତ, ଯେନ୍ ମାନେ ଖରାପ କାମ ମାନେ, ଖରାପ କମେଣ୍ଟ କରୁଛନ୍ ଯେ। ତ ଆଜ୍ଞା ମାନେ, ଯେନ୍ ମାନେ ଆମକୁ ସପୋର୍ଟ କରୁଛନ୍, ହଁ, ସେ ଆଜ୍ଞା ମାନେ ବଡ଼ ବଡ଼ଖା ଆପଣ ମାନକୁ ଜୁହାର ଆଜ୍ଞା ମାନକୁ। ଜୁହାର। ଆପଣ ମାନେ ଆମକୁ ଏତ୍କି ଭଲ୍ ପାଇବାରଟା ଦଉଛନ୍, ଯେନ୍ ମାନେ ଭଲ୍ ପାଇବାରଟା ଦଉଛନ୍, ମୁଇଁ ସେମାନକେ ନି କହବାର୍। ଆପଣ ମାନକେ ଭଲ୍ ପାଇବାରଟା ବଡ଼ ବଡ଼ଖା ମାନକୁ ସମସ୍ତଙ୍କୁ ଜୁହାର କରୁଛୁଁ ଆମେ, ଜୁହାର କରିଦେ। ଜୁହାର। ଆରୁ ଯେନ୍ ମାନେ ଆମର୍ ନୁ ସାନ୍ ଆନ୍, ଆମେ ଆଦର ସ୍ନେହରେ ରଖିଛୁଁ ଭାଇ ମାନେ, ଲଭ୍ you, ଆପଣ ମାନକେ ଲଭ୍ you ଭାଇ ମାନେ, ଆମକର୍ ଭଲ୍ ପାଇବାରଟା ଦଉନ୍ ଏନ୍ତା, ଆର୍ ଆମକେ ଆପଣ ମାନକେ ବି ଆମେ ଭଲ୍ ପାଇବାରଟା ଦଉଛୁଁ। ଆର୍ ଯେନ୍ ମାନେ କି ଯେନ୍ ଅହଙ୍କାରୀ ମାନେ ଯେନ୍ ନି ବୁଝି ପାରବାର୍ ସେମାନକୁ ଆମେ କହୁଛୁଁ ଯେ ତୁମେ କାଏଁ କରି ଏନ୍ତା ଖରାପ କମେଣ୍ଟ କରବ? ଆମର୍ ଭିଡିଓ ନି ଦେଖଲେ ନି ଦେଖ ତ, ଖରାପ କମେଣ୍ଟ କରି ଯିବ କାଏଁ ହେଲା ଜି? ଆମେ ତ ତମର ଉପରେ କି ତମର ଘରକେ ଚୋରି କରି ନି ଯିବାର କି ତମର ଝି ବେଟି ଉପରେ ଆମେ ଅତ୍ୟାଚାର ନି କରବାର। ହଏ। ହେଁ? ଆମେ କେନ୍ ମାଧ୍ୟମକେ ନେଇକରି ଆମେ ଭିଡିଓଟା ବନଉଛୁଁ, କାଣା କରୁଛୁଁ, ସେଟା ଆମେ ଜାନୁ। ଆମର୍ ପେଟ୍ ପୁଷବାର୍ ଲାଗି ବନଉଛୁଁ କି ଆମର୍ ସଉକ ଲାଗି ବନଉଛୁଁ, ସେଟା ଆମେ ଜାନୁ। ଆପଣଙ୍କର ଇଚ୍ଛା ନି ଲାଗଲେ ଆପଣ ନି ଦେଖବେ। ହଁ। ତ ଆଜ୍ଞାମାନେ, ଫେର୍ ଥରେ କହୁଛେଁ, ଯେନ୍ମାନେ ଆମକୁ ସପୋର୍ଟ କରୁଛନ୍, ଯେନ୍ମାନେ ଆମକୁ ଭଲ୍ ପାଉଛନ୍, ସେମାନକେ ଆମେ ବିଲକୁଲ ଆକ୍ଷେପ ନି କରବାର୍। ଆପଣମାନେ ତ ଆମର୍ ଗୁଟେ ପରିବାର ଆନ୍ ଆଜ୍ଞା, ୟୁଟ୍ୟୁବ୍ ପରିବାର ଆନ୍ ଆମର୍, ଆମକୁ ଯେନ୍ମାନେ ଭଲ୍ ପାଇବାରଟା ଦଉଛନ୍, ଆପଣମାନଙ୍କୁ ଆଉ ଥରେ ଜୁହାର ଆଜ୍ଞା। ଆପଣମାନକେ ଆମେ ଭଲ୍ ପାଇବାରଟା ଦଉଛୁଁ, ଆପଣମାନେ ବି ଆମକେ ଭଲ୍ ପାଇବାରଟା ଦଉଛନ୍। ଯେନ୍ କେତେଟା ଅହଙ୍କାରୀ ଅଛନ୍, ହେମାନକେ କହୁଛୁଁ, ଆମର୍ ଇ ଗରିବ ଲୁକର୍ ବିଶ୍ୱାସ ପଡ଼ିଯିବା ରେ ଅହଙ୍କାରୀମାନେ, ଅହଙ୍କାର ଯେନ୍ ତମେମାନେ କରୁଛ ଜି। ହଁ ଆଜ୍ଞାମାନେ, ଆଉ ବିଶେଷ କିଛି ଅତକା କଥା ନି କହେନ, କଥା ତ କହୁଥିଲେ ସରେ ବି ନି। ହଁ। ତ ଯେନ୍ମାନେ ଆମର୍ ଭିଡିଓ ନି ଦେଖଲେ ନି ଦେଖବେ ଆଜ୍ଞା, ଖରାପ କମେଣ୍ଟ ନି କରବେ। ଇଣ୍ଟରନେଟ୍‌ରେ ସବୁ ମଜବୁତ ହେଇକି ରଖିଥିସି। ଇନ ଡିଲିଟ୍ କରବେ କି ଆପଣ, ମୁଇଁ ଡିଲିଟ୍ କରିଦେମି କି ଆପଣ ଡିଲିଟ୍ କରିଦେବେ, କିନ୍ତୁ ୟୁଟ୍ୟୁବ୍ ତାର୍ ଜାଗାରେ ସେ ଯେବେ ହେଲେ ବାହାରବା। ଯଦି କିଛି ଅସୁବିଧା ହୁଏ, ଅସୁବିଧା ବି ହେଇପାରସି, ଜଣେକେ ଖରାପ ସୋଚ୍ ସୋଚ୍ କହେଲେ ଅସୁବିଧା ବି ହେଇପାରସି। ହଁ। ତ ସେଥିର୍ ଲାଗି ଆଜ୍ଞା, ଆମେ ଯେନ୍ମାନେ ଆମକୁ ଭଲ୍ ପାଇବାରଟା ଦଉଛନ୍, ଯେନ୍ମାନେ ଆମକୁ ସପୋର୍ଟ କରୁଛନ୍ ଆଜ୍ଞା, ଆପଣମାନକେ ମୁଇଁ ବାରମ୍ବାର କହୁଛେଁ, ଆପଣମାନକୁ ଜୁହାର, ଜୁହାର କରିଦେ, ଆପଣମାନକୁ ଦିଲ୍ ସେ ଜୁହାର ଆଜ୍ଞାମାନେ। ଜୁହାର। ଆପଣମାନଙ୍କର ଉପରେ କୌଣସି ଆମର୍ ରିସ୍ ନାଇନ କି ଅହଙ୍କାର ନାଇନ। ତ ଠିକ୍ ଅଛେ ଆଜ୍ଞା, ଏତ୍କି କଥା କହୁଛେନ। ଆଚ୍ଛା, କାଣାକେ ଚଟାମି ବୋଲୁଥିଲୁ ଲେ? ଦର୍ଶକ ଆଜ୍ଞାମାନେ ଅପେକ୍ଷା କରିଛନ୍, କାଣାକେ ଚଟାମି ବୋଲଛୁ? ତୁମେ ଇହାଦେ କାହିଁ ବୁଝକିବ? ଚଟେଇ କରି ଅଛେ ତମକୁ। ଦେଖ, ଗୁଟେ ଜିନିଷ ଧରିଛେଁ ମୁଇଁ। ହେଁ? ଚଟାବୁ ମତେ? ଇହାଦେ ଦେଖ। ଚଟେଇ କରି ଅଛେ ତମର ମୁହଁେ। ନାଇଁ, ନାଇଁ, ନାଇଁ। ରଙ୍ଗ ତମକୁ ବନେଇ ଦେମି ଆର୍ ଚଟେଇ ଦେମି। ତୁମେ ଗନ୍ଧୁଛେ ବୋଲୁଥିଲ, ଇହାଦେ ଦେଖ। ଚଟାମି ତମକୁ, ଧର, ଚଟାମି ତମକୁ। ଶୁନ୍ ତ, ହଁ। ଶୁନ୍, ଦେଖ, ତୋରଟା ହିଟି ଗଲାନ। ଇ ଯେନ୍ ଲିପଷ୍ଟିକ୍ ନି କେଁ, ହଁ। ତମେ ଲଗାସ, ହଁ। ଆରୁ ମୁହେଁ ଲାଲ୍ ଲାଲ୍ କରସ କି ନି? ହଏ। ଯେ ତୁଇ ଶୁଇ ପଡ଼ିଥିଲୁ। ହଁ। ଯେ ମୁଇଁ ବି ର ଟିକେ ଆଗେ ଲଗେଇ ଦେସି, ଚୋରକୋ ଚୋରକୋ ଚାଟି ହେଇକରି ଏନ୍ତା ଲଗେଇ ଦେଖଲି ଯେ ମୋର୍ ମୁହଁ ଲାଲ୍ ଜର୍ ଜର୍ ଦିଶଲା ଦର୍ପଣ ଥି, ବୁଝଲୁ କି ନି? ହଁ। ହେଥିର୍ ଲାଗି ତୁଇ କହୁଛୁ, ହେ କଥାକେ ମୁଇଁ କହିଦେନି, ତୁଇ କଥାକେ କହୁଛୁ। ହଏ। ତ ତମର୍ ଜିନିଷ୍ ତମକୁ ଭଲ୍। ଆମର୍ ଜିନିଷ୍ ଟୁକେଲ୍ ମାନଙ୍କରଟା ଆମକୁ ଭଲ୍। ଇଟାକେ କହୁଛେଁ, ଦେଖ, ମତେ ଗନ୍ଧଲା ବାଗିର୍ ଲାଗ୍ସି ଯେ ଗନ୍ଧୁଛେ କହୁଥିନି। ହଁ। ତ ଯେନ୍ ମାନେ ଲିପଷ୍ଟିକ୍ ମାଖୁଛ, ହଁ। ସେମାନକେ ବି ଆକ୍ଷେପ ନି କରବାର୍ କି ତୋତେ ବି ଆକ୍ଷେପ ନି କରବାର୍ ମୁଇଁ। ହଁ। ହେଲେ ଇଟାକେ ମୁଇଁ ଚୋରକୋ ଚୋରକୋ ମୁହେଁ ଲଗେଇକରି ଘଷି ହେଇକରି ଇ କଥାକେ ମୁଇଁ କହୁଥିଲି। ଜାନଲୁ? ହେ କଥାକେ ତୁଇ ରିସ୍ମି ହେଇକରି ମୋର୍ ନିକେ ଆସିଛୁ। ହଏ। ବୁଝଲୁ? ତ ସମସ୍ତେ ତୁଇ ବି ଭଲ୍ ହେଇକରି ରହ, ମୁଇଁ ବି ଭଲ୍ ହେଇକରି ଅଛେଁ। ଦର୍ଶକ ଆଜ୍ଞା ମାନେ ସମସ୍ତେ ଭଲ୍ ରହୁନ୍। ଇଟା ତ ଖରା ଦିନେ, ଖରା ଦିନରେ ବି ଭଲ୍ ବଞ୍ଚିକରି ରହୁନ୍। ଆର୍ ଯେନ୍ ମାନେ ଆଜ୍ଞା ଆମକେ ଭଲ୍ ପାଇବାରଟା ଦଉଛନ୍, ଏନ୍ତା ଭଲ୍ ପାଇବାରଟା ଦଉଥାଉନ୍। ଆର୍ ଆପଣ ମାନକେ ବି ଜୁହାର ହେ। ଜୁହାର। ଆର୍ ଯେନ୍ ମାନେ ନୂଆ କରି ଆସବେ ଆଜ୍ଞା, ଆର୍ ଯେନ୍ ମାନେ ଚ୍ୟାନେଲ୍ କେ ସବସ୍କ୍ରାଇବ୍ ନି କରବାର୍ ତାହେଲେ ବେଲେ ଆମର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବେ ଆଜ୍ଞା। ଆର୍ ବିଶେଷ ଆଉ କିଛି ନି କହୁନ, ଆପଣ ମାନକୁ ଜୁହାର, ଜୁହାର। ବାଏ ବାଏ। Bye bye.